ଦାନ ଦକ୍ଷିଣା ଦେବ ଆରୁ ବାବୁକେ ନେବ। ଯେନ୍ତା ପେଟ କାଟି କରି ପେଇଛେ ଭାଇ, କହି। ଏ ନାନୀ, ବଏଲେ ଦାନ ଦକ୍ଷିଣା କରବେ ତାଙ୍କର ମା ବାପା, ସମସ୍ତଙ୍କେ ଇହାଦେ ମୁଇଁ ଡାକମି, ସମସ୍ତେ ଆସବେ ବଏଲେ ସମସ୍ତଙ୍କେ ଚିହ୍ନିଥିମା କି ନି? କିଏ କେନ୍ ଗାଁ, ତାଙ୍କର ମାମୁଁ କେନ୍ ଗାଁ, ତାଙ୍କର ମା ବାପା, ଅଜା ଆଇ ସମସ୍ତଙ୍କୁ ଡକାଯିବା ଆଜି। ହେଇ କଟା ବାଞ୍ଜିର ବନ୍ଧା କୁବି ହୋ ସୁଜନ, କଟା ବାଞ୍ଜିର ବନ୍ଧା। ହଉ ରେ, କଟା ବାଞ୍ଜିର ବନ୍ଧା କୁବି ହୋ ସୁଜନ, କଟା ବାଞ୍ଜିର ବନ୍ଧା କୁବି। ଆଗ 2000 ଟଙ୍କା ଦେଲେ ବାବୁକେ ଦେମି, 2000 ଟଙ୍କା ଦେଲେ ବାବୁକେ ଦେମି, ହୋ ବାବୁକେ ଦେମି। ଟୁମ୍ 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 ଟୁଡୁମ୍ ଟୁଡୁମ୍ ଟୁମ୍। ନହେଲେ ଆମର ସାଙ୍ଗେ ନେଇ ଛିକଡ଼, ଛିକଡ଼। ସୁଜନ, ଆମର ସାଙ୍ଗେ ନେଇ। ନିହେଲେ ଆମର ସାଙ୍ଗେ ନେଇ ଯିମି ହୋ ସୁଜନ, ଆମର ସାଙ୍ଗେ ନେଇ ଯିମି। ବାବୁର ମା ବାପା କାଲି ଯେତେ ଆୟୋଜନ କରିଥିଲେ, ମସଲା ବାଲା ପନିର କରିଥିଲେ। ମସଲା ବାଲା କାଣା ରେ ତୁଇ ଖେଲୁ ଯେ? ସର୍ଭିସ ବାଲେ ଆମର ଆଜ୍ଞା। ତାପରେ ଲେକ୍ଚର ଅଛନ୍, ଲେକ୍ଚର। ତମେ ମନକେ କିଚେନ କି ଚିକେନ କରିଦେଇଥିଲେ। ଆମର ମାଝି ଆଜ୍ଞା ଲେକ୍ଚର ଅଛନ୍। ଖାଏନି ମଟନ। ମଟନ ଖାଇଲ? ହଜାର ହଜାର ଲକ୍ଷ ଲକ୍ଷ ଟଙ୍କା ଖର୍ଚ୍ଚ କରିଦେଲେ। ପାନିରୁ ଖାନୁ, ପାନି। ତାଙ୍କର ମା ବାପାକେ କେବଳ 2000 ଟଙ୍କା ଲାଗଲା। ଟଙ୍କା 3000 ବି ବୋଲ। ନାଇଁ, କନସେସନ କରିଦେମା ଯେ। ହଁ, 2000 ବି ଦିଅ। ଏ ଖାଲି ମା ବାପାକେ କହିଛେ। ମା ବାପା 3000 ଟଙ୍କା ଦେବେ। ବେଶୀ ଗେଲ କିଏ କରିବେ ଜାଣିଛ? ଥିବେ ବେଲେ ତାଙ୍କର ଆଇ ଅଜା। ହୋ, ଯଦି ବାବୁର ଆଇ ଅଜା ଥିବ ହୋ ସୁଜନ, ବାବୁର ଆଇ ଅଜା ଥିବ। ବାବୁର ଆଇ ଅଜା ଥିବ ହୋ ସୁଜନ, ବାବୁର ଆଇ ଅଜା ଥିବ। ଆଗୋ 1000 ଟଙ୍କା ଦେଲେ ନାତିକୁ ନେବ, 1000 ଟଙ୍କା ଦେଲେ ନାତିକୁ ନେବ, ନାତିକୁ ନେବ। ଶିବ ମନ୍ଦିରେ ଭୋଗ ଲାଗିବ ହୋ ସୁଜନ, ମନ୍ଦିରେ ଭୋଗ ଲାଗିବ। ଶିବ ମନ୍ଦିରେ ଭୋଗ ଲାଗିବ ସୁଜନ, ମନ୍ଦିରେ ଭୋଗ ଲାଗିବ। ତାଙ୍କର ଯେତେଟା ବି ଆଇ ଅଜା, ତାଙ୍କର ମାମୁଁ ଘର ବାଟୁନ ବାବୁର ଆଇ ଅଜା, ବାପାର ବାଟୁନ ଆଇ ଅଜା, ଆର୍ ବି ଯେତେ ଆଇ ଅଜା ଅଛନ୍, ସମସ୍ତେ 1000 ଟଙ୍କା ମେନ୍ ଆଇ ଅଜାକେ ଲାଗଲା। 500, 1000, 1000 ଧରି କରି ସମସ୍ତେ ହେବେ। ହଁ। ତାପରେ ବାବୁକେ ବେଶୀ ତାର ଯେତେବେଲେ ଜୁଆନ ହେଇଯିବା କି ନି? ବଏଲେ ବାବୁକେ ବିହା ନାଇଁ କରବେ କେ? ହଏ। ମେନ୍ ଜିନିଷ ତାଙ୍କର ମାମୁଁ ମାଇଁ ଘରନୁ ହଳଦୀ ତେଲ ନି ଆନଲେ ଗନସା ମଙ୍ଗନା ନି ହେଇପାରେ। ହେଲେ ତାଙ୍କର ମାମୁଁ ମାଇଁକେ ବାବୁ ଡାକ। ମାମୁଁ ନନାକେ ଏବେ ଡକବା, ମୁଇଁ ଡାକମି ମାମୁଁ ନନାକେ। ମାମୁଁ ନନା, ମାମୁଁ ନନା କିଏ କିଏ ଅଛ ହୁସିଆର। ହୁସିଆର ହୋ। ଏ ବାହାଲେ ବୁନିଲି ଚନା। ବେଲୁଆ ଚନା। ଏ ବାହାଲେ ବୁନିଲି ଚନା, ଯେତେ ଅଛ ସମେସ୍ତେ ହୋ ମାମୁଆ ନନା। ତୁମର ଭଞ୍ଜା ପଡ଼ିଛେ ଗହନା ଗୋ ମାମୁଆ ନନା। ତମକୁ 500 ଟଙ୍କା ଜରିମାନା ଗୋ ମାମୁଆ ନନା। ତମକୁ 500 ଟଙ୍କା ଜରିମାନା ଗୋ ମାମୁଆ ନନା। ମାମୁଁ ନନା 500 ଟଙ୍କା ଧରିକରି। ମାମୁଁ ନନା ବି ତାର ମାମୁଁ ବାଟର ମାମୁଁ ନନା ଆର୍ ତାର ବାପା ବାଟର ମାମୁଁ ନନା ବି ଆସବେ। ହଏ, ହଏ। ଦୁଇ ଜଣ ଆସବେ। ଇହାଦେ ବାବୁର ବଡୁ ବଡମାକେ ଟିକେ ଡାକ। ବଡୁ ବଡମାକେ ବି ଟିକେ ଡକା ଯାଉ। ଗରିଆ ଉପରେ ଗଡୁ। ଗରିଆ ଉପରେ ଗଡୁ। ଏସ ଆସ ବାବୁର ବଡ଼ମା ଯେ ବଡୁ, ଏବେ ଆସ ବାବୁର ବଡ଼ମା ଯେ ବଡୁ। ଏ ବାବୁର ନାମେ 500 ଟଙ୍କା ପଡୁ ରେ ଚପ୍ କରାଟି। ଆମେ ଖାଇ ଯିମୁ ସତେ ଲଡୁ ରେ ଚପ୍ କରାଟି। ଇଟା ତ ବଡୁ ବଡମା ଆସବେ ଟଙ୍କା 500 ଧରିକରି। ବାବୁର ମଉସା ମାଉସୀକେ ଟିକେ ମୁଇଁ ଡାକି ଦେଖସି, ଆସବେ କେନ୍ତା ଯେ। ନାଇଁ? ଇ ଡଙ୍ଗର ଚଢ଼ିଲି, ପର୍ବତ ଚଢ଼ିଲି, ମାରିଲି କରଲା ଲାଞ୍ଜ। ଆର୍ ଯୁବା ପୁରୁଷକେ ଟପ୍ପା ମାରୁଅଛ ଷୋଳ ବଇସିଆ ବାଞ୍ଝ। ବାବୁର ମଉସା ମାଉସୀ ଜଲଦି ଆସ। ତୁମେ 500 ଟଙ୍କା ଧରି ଆସ, ଆର୍ ବାଉଁଶ ଲେମାଉ ରସ। ଏ ଲେ ଲେ ଲେ। ଇ ବାରିରେ ବୁଣିଲୁ ମକାରେ ମୋର୍ ଧନ, ବାରିରେ ବୁଣିଲୁ। ଓ ମକା। କେନେ ଲୁକି ଅଛ ବାବୁର କାକି ଆର୍ କକା? 500 ଟଙ୍କା ବାବୁର ନାମେ ପକା। ତୁମେ 500 ଟଙ୍କା ଧରି ଆସ, ବାଉଁଶ ଲେମାଉ ରସ। ଏ ଲେ ଲେ ଲେ। ଆହା, ଡେରି ଆଉ ନାଇଁ କର, ବେଗ ବେଗ ଆସି ନିଅ କୁମର ବଉଲ ଲୋ। ବଉଲ ଲୋ, ବଉଲ ଲୋ, ବଉଲ ଲୋ। ଆମକୁ ଯିବାର ଅଛେ ଖଡ଼ିଆଲ ବଉଲ ଲୋ। ବଉଲ ଲୋ। ଆଗ ଦେଇଥିଲେ ନିଶ୍ଚେ ପାଇ ପଡ଼ିଆ ଭୂମି ଗୋଧନ ଚରାଇ ବଉଲ ଲୋ। ବଉଲ ଲୋ। ସତେ ଶାସ୍ତ୍ର ମତେ ଅଛି ରହି ବଉଲ ଲୋ। ଆନ, ଆନ, ଜଲଦି। ଆସ ବାବୁ। ଦାନ ଦକ୍ଷିଣା କର। କକା, କାକି, ମଉସା, ମାଉସୀ, ବଡୁ, ବଡମା, ଖୁଡ଼ା, ଖୁଡ଼ି, ବୁଢ଼ା, ବୁଢ଼ୀ ସମସ୍ତେ। ମିତୋ, ମିତୋ, ରୁମା, ରୁମି, ସୁଙ୍ଗା, ସୁଙ୍ଗି, ଫିରପା, ଫୁରପି, ସମସ୍ତେ ଆସ। ଡେରି ଆଉ ନାଇଁ କର ମା ମାନେ ଗୋ, ଡେରି ଆଉ ନାଇଁ କର। ଡେରି ଆଉ ନାଇଁ କର ମା ମାନେ ଗୋ, ଡେରି ଆଉ ନାଇଁ କର। ବେଗ ବେଗ ଆସି ନିଅ ତୁମର ଗୋ, ଏ ଆମକୁ ଯିବାର ଅଛେ ଆମର୍ ଘର ମା ମାନେ ଗୋ। ଦେଇଥିଲେ ନିଶ୍ଚୟ ପାଇ ମା ମାନେ ଗୋ, ଦେଇଥିଲେ ନିଶ୍ଚୟ ପାଇ। ଦେଇଥିଲେ ନିଶ୍ଚୟ ପାଇ। ପାଇଁ। ପଡ଼ିଆ ଭୂମି ଗୋ ଧନ ଚରାଇବ। ଏ ସତେ ଶାସ୍ତ୍ର ଅଛି ରହି ମହାନ। ରାଧେ। ଭଲ ଲାଗେ ନା ଲୋ କୃଷ୍ଣ ବିନା ଭଲ ଲାଗେ ନା। ଏ ମତେ ମାରି ଦେଲା ରେ, ଇ ମତେ ସାରି ଦେଲା ରେ। ଚନ୍ଦ୍ରମୁଖୀ ନୀଳ ନୟନା ଲୋ। ନଟବର କାଲିଆ ସୁନା। କୃଷ୍ଣ ବିନା ଭଲ ଲାଗେ ନା ଲୋ, କୃଷ୍ଣ ବିନା ଭଲ ଲାଗେ ନା। ରାଧା ବିନା ଭଲ ଲାଗେ ନା ଲୋ, ମାଇ ବିନା ଭଲ ଲାଗେ ନା। ମତେ ସାରି ଦେଲା ରେ, ମତେ ମାରି ଦେଲା ରେ, ମତେ ସାରି ଦେଲା ରେ, ମତେ ମାରି ଦେଲା ରେ। ନଟବର କାଲିଆ ସୁନା ଲୋ, ନଟବର କାଲିଆ ସୁନା। ଚନ୍ଦ୍ରମୁଖୀ ନୀଳ ନୟନା ଲୋ, ଚନ୍ଦ୍ରମୁଖୀ ନୀଳ ନୟନା। ଭଲ ଲାଗେ ନା, ଭଲ ଲାଗେ ନା, ତୁମରି ବିନା, ତୁମରି ବିନା। କୃଷ୍ଣ ବିନା, କୃଷ୍ଣ ବିନା, ମତେ କୃଷ୍ଣ ବିନା ଭଲ ଲାଗେ ନା। ରାଧା ବିନା, ରାଧା ବିନା, ଆଜି ରାଧା ବିନା ଭଲ ଲାଗେ ନା। ମେଘ ରେ ମେଘ ନେଇ ଯା ରେ ମତେ ଉଡ଼େଇ। ମେଘ ରେ ମେଘ ନେଇ ଯା ରେ ମତେ ଉଡ଼େଇ। ପତିତ ପାବନ ଦରଶନ ପାଇଁ। ଛଟପଟ ହୁଏ ମନ ଚଢ଼େଇ। ମେଘ ରେ ମେଘ ନେଇ ଯା ରେ ମତେ ଉଡ଼େଇ। ମେଘ ରେ ମେଘ ନେଇ ଯା ରେ ମତେ ଉଡ଼େଇ। ଭଲ ଲାଗେ ନା, ଭଲ ଲାଗେ ନା, ତୁମରି ବିନା, ତୁମରି ବିନା। ଭଲ ଲାଗେ ନା, ଭଲ ଲାଗେ ନା, ତୁମରି ବିନା। ରାଧା ବିନା, ରାଧା ବିନା, ରାଧା ବିନା, ରାଧା ବିନା, ଆଜି ରାଧା ବିନା ଭଲ ଲାଗେ ନା। କୃଷ୍ଣ ବିନା, କୃଷ୍ଣ ବିନା, ମତେ କୃଷ୍ଣ ବିନା ଭଲ ଲାଗେ ନା। ରାଧା ବିନା, ରାଧା ବିନା, ରାଧେ। ଆଜି ରାଧା ବିନା ଭଲ ଲାଗେ ନା। ମେଘ ରେ ମେଘ ନେଇ ଯା ରେ ମତେ ଉଡ଼େଇ। ମେଘ ରେ ମେଘ ନେଇ ଯା ରେ ମତେ ଉଡ଼େଇ। ପତିତ ପାବନ ଦରଶନ ପାଇଁ। ଛଟପଟ ହୁଏ ମନ ଚଢ଼େଇ। ମେଘ ରେ ମେଘ ନେଇ ରାଧେ। ଯା ରେ ମତେ ଉଡ଼େଇ। ମେଘ ରେ ମେଘ ନେଇ ଯା ରେ ମତେ ଉଡ଼େଇ। ମେଘ ରେ ମେଘ ନେଇ ଯା ରେ ମତେ ଉଡ଼େଇ। ମେଘ ରେ ମେଘ ନେଇ ଯା ରେ ମତେ ଉଡ଼େଇ। ପତିତ ନେଇ ଯାରେ ମତେ। ମେଘରେ ମେଘ ନେଇ ଯାରେ ମତେ ଉଡ଼େଇ। କାଣା ଲେଖିଛନ୍ ଟିକେ ଦେଖମା। ଭଜନ ଟିକେ ଗାଉଥାଅ। ଆକାଶ ପଡୁଛି ଖସି, ଫାଟି ଯାଏ ମାଟି, ମହୋଦଧି ବାହୁଲୁଛି, ମଥା ପିଟି ପିଟି। ଚାରି ଗୋଟି ମେଘଙ୍କର ବିକଳ ରଡ଼ି, ରଡ଼ି, ରଡ଼ି। ଲାଗେ ମହାପ୍ରଳୟ କି ଆସୁଛି ମାଡ଼ି। ଭକତ ନିହୁର ହୁଏ ହାତକୁ ଯୋଡ଼ି, ନିଅ ନାହିଁ ସିଏ ମୋର ମାଣିକ ପେଡ଼ି। ତାକୁ ନ ଦେଖିଲେ ଫୁଟିଯିବ ଆମ ବେନି ନେତ। ସିଏ ମୋ ଜଗନ୍ନାଥ, ତା ବିନା ଶ୍ରୀହୀନ ସାରା ଜଗତ। ସିଏ ମୋ ଜଗନ୍ନାଥ। ତା ବିନା ଶ୍ରୀହୀନ ସାରା ଜଗତ। ଇ ମୋର ମୟୂର ଚୁଲିଆ କାହ୍ନୁ, ଇ ମୋର ମୟୂର ଚୁଲିଆ କାହ୍ନୁ, ମୋର ଜୀବ ଜୀବନରେ। ଇ ମୋର ବାପ ଧନରେ, ଇ ମୋର କଲା କାହ୍ନୁରେ। ମୁଇଁ ବି ତୋର ମା ନା। ଆହାରେ ମୋର ଜୀବ ଜୀବନ। ଇଏ ମୋର ମୟୂର ଚୁଲିଆ କାହ୍ନୁ। ଇଏ ମୋର ମୟୂର ଚୁଲିଆ କାହ୍ନୁ, ମୋର ଜୀବ ଜୀବନରେ। ଇଏ ମୋର ବାପ ଧନରେ, ମୋର କଲା କାହ୍ନୁରେ, ମୋର ନୀଳମଣିରେ, ତୁ ହିଁ ତ ମୋର ଜୀବ ଜୀବନ, ତୁ ହିଁ ତ ମୋର ପରାଣ ଧନ। ଆରେ ମତେ ଛାଡ଼ି ଗଲେ, ଆରେ ମତେ ଛାଡ଼ି ଗଲେ ବାପ ହାରିବି ପରାଣରେ। ଏ ମୋର ବାପ ଧନରେ, ମୋର କଲା କାହ୍ନୁରେ, ମୋର ନୀଳମଣିରେ, ତୁ ହିଁ ତ ମୋର ପରାଣ ଧନ, ତୁ ହିଁ ତ ମୋର ଜୀବ ଜୀବନ। ସକାଲୁକେ ଉଠାବା ତତେ, କାହ୍ନୁ ବୋଲି ଧରି ହାତକେ। ଗୋପପୁରର ଗାଁ ଖୁଲି, ଚାଲବାକେ ହାତ ଧରି। ସକାଲୁକେ ଉଠାବା ତତେ, କାହ୍ନୁ ବୋଲି ଧରି ହାତକେ। ଇ ଗୋପପୁର ଗାଁ ଖୁଲି, ଚାଲବାକେ ହାତ ଧରି। ଆରେ ଦୁଧ ଭାତ ଖୁଆଇ ମାସେ ଜନମ ମୁକେ। ଭାତ ଖୁଆଇମା ସେ ଜନମ ମୁଖେ ରେ। ଏ ମୋର ବାପ ଧନ ରେ, ମୋର କଲା କାନୁ ରେ, ତୁଇ ହିଁ ତ ମୋର ଜୀବନ, ତୁଇ ହିଁ ତ ମୋର ପରାଣ ଧନ। ଯା, ତୋର ନନା ଲଗେ ଯା, ଯା। ଇଟା ତୋର ମା, ଇଟା ତୋର ମା। ଇଟା ତୋର ମା। ମୋର ଚୁନା। ଆହା, କୃଷ୍ଣଙ୍କୁ କରନ୍ତି ଦୋଲି। ନ କାନ୍ଦ, ନ କାନ୍ଦ ମୋ ବନମାଳୀ, ମୋ କୃଷ୍ଣ ରେ। ମୋ କୃଷ୍ଣ ରେ। ଏ ତତେ ଦୁଧ ଭାତ ଖୁଆଇବି ମୋ କୃଷ୍ଣ ରେ। ମୋ କୃଷ୍ଣ ରେ। ଭାଦ୍ରବ ଅଷ୍ଟମୀ ଦିନ। ଭାଦ୍ରବ ଅଷ୍ଟମୀ ଦିନ। ଦେବକୀ ଗର୍ଭରେ କୃଷ୍ଣ ଜନମ, ମୋ କୃଷ୍ଣ ରେ। ଏ ବାପ ନାମ ଦେଲେ ଘନଶ୍ୟାମ, ମୋ କୃଷ୍ଣ ରେ। ମୋ କୃଷ୍ଣ ରେ। କୃଷ୍ଣ ନାମ ସପ୍ତ ବାର। କୃଷ୍ଣ ନାମ ସପ୍ତ ବାର। କହିବ ଶିଶୁ ଦକ୍ଷିଣେ କର୍ଣ୍ଣର, ମୋ କୃଷ୍ଣ ରେ। ମୋ କୃଷ୍ଣ ରେ। ଏ ବାପ ନାମ ଦେଲେ ଦାମୋଦର, ମୋ କୃଷ୍ଣ ରେ। ଆହା, ଜୟ ଜୟ ଗଣନାଥ ଗୌରୀ ନନ୍ଦନ। ଗୌରୀ ନନ୍ଦନ ପ୍ରଭୁ ଗୌରୀ ନନ୍ଦନ। ଏ ବାଲକ ଦୁଃଖ କଷ୍ଟ କରିବ ଖଣ୍ଡନ। କରିବ ଖଣ୍ଡନ ପ୍ରଭୁ କରିବ ଖଣ୍ଡନ। ଏ ବାଲକ ବୟସ ଯେ 120 ବର୍ଷ। 120 ବର୍ଷ କି ହୋ 120 ବର୍ଷ। କୁଶଳରେ ରଖିଥିବେ ପ୍ରଭୁ ଜଗନ୍ନାଥ। ପ୍ରଭୁ ଜଗନ୍ନାଥ କି ହୋ ପ୍ରଭୁ ଜଗନ୍ନାଥ। ବିଦ୍ୟା ବୁଦ୍ଧିରେ ସମ୍ପୂର୍ଣ୍ଣ କରିବେ ଆପଣ। କରିବେ ଆପଣ କି ହୋ କରିବେ ଆପଣ। ଦୁଇ ଆଖି ଦେଖୁଥିବେ ପ୍ରଭୁ ନାରାୟଣ। ପ୍ରଭୁ ନାରାୟଣ କି ହୋ ପ୍ରଭୁ ନାରାୟଣ। ହରି ବୋଲ, ହରି ବୋଲ, ହରି ବୋଲ, ହରି ବୋଲ। ହରି ବୋଲ, ହରି ବୋଲ, ହରି ବୋଲ, ହରି ବୋଲ। ତମର ନବଜାତ ଶିଶୁ ରାଧା କୃଷ୍ଣଙ୍କର ହସ୍ତରେ ବନ୍ଧା ପଡ଼ିଛେ। ବନ୍ଧା ପଡ଼ିଛେ। ମତେ କାଏଁ ଯେ ଝଟକୁଥିସ ବାବା? ମା ବାପା କେତେ ଆଣି ଦେଇଛନ୍, ଅଜା ଆଇ କେତେ ଆଣିଛନ୍, ସବୁ ଇହାଦେ ମୁଇଁ ଗଣମି ତା। ଇଟା ମା ବାପା ନାଇଁ କି? ତାଙ୍କର ମା ବାପା 1000 ସ୍ୱର୍ଣ୍ଣ ମୁଦ୍ରା ପ୍ରଦାନ କରିଛନ୍। ତାଙ୍କୁ ମା ମହାଲକ୍ଷ୍ମୀ ତାଙ୍କ ଗୃହରେ କୋଟିଏ ସମ୍ପତ୍ତି ପ୍ରଦାନ କରନ୍ତୁ। ବୋଲ ଆନନ୍ଦେ କବାର। ହରି ବୋଲ। ଆଇ ଅଜା। ଆଇ ଅଜା ଦେବେ, ହଁ। ଆଇ ଅଜା 200 ଗୋଟି ଭାରତ ମୁଦ୍ରା ପ୍ରଦାନ କରିଛନ୍। ମା ଦକ୍ଷିଣକାଳୀ ତାଙ୍କର ସପରିବାରକୁ ଛତ୍ର ଆଡ଼ିକ ରଖିଥାନ୍ତୁ ଏକବାର। ହରି ବୋଲ। ତମରଟା କେନା ନନା? ଆଉ ଗୋଟେ ଆଇ। ତାଙ୍କର ଆଉ ଗୋଟେ ଆଇ 500 ସ୍ୱର୍ଣ୍ଣ ମୁଦ୍ରା ପ୍ରଦାନ କରିଛନ୍। ମା ମହାଲକ୍ଷ୍ମୀ ତାଙ୍କ ଗୃହରେ ସଦା ସର୍ବଦା ବିରାଜମାନ କରିଥାନ୍ତୁ ଏକବାର। ହରି ବୋଲ। ଏଟା କାଇଁ ଲାଗି? ତାଙ୍କର ନନା ଏବଂ ମାମୁଁ 500 ସ୍ୱର୍ଣ୍ଣ ମୁଦ୍ରା ପ୍ରଦାନ କରିଛନ୍। ମା ମହାଲକ୍ଷ୍ମୀ କୋଟିଏ ସମ୍ପତ୍ତି ତାଙ୍କ ଗୃହରେ ପ୍ରଦାନ କରନ୍ତୁ ଏକବାର। ହରି ବୋଲ। ତାର ସଙ୍ଗେ ସଙ୍ଗେ ଆଉ ଗୋଟେ ଆଇ, ଆଇ ଆଉ ଅଜା ମିଶିକରି 1000 ସ୍ୱର୍ଣ୍ଣ ମୁଦ୍ରା ପ୍ରଦାନ କରିଛନ୍। ସେଇ ରାଧା କୃଷ୍ଣ, ସେଇ ମା ମହାଲକ୍ଷ୍ମୀ ସଦା ସର୍ବଦା ତାଙ୍କର ମଙ୍ଗଳ କରନ୍ତୁ ଏକବାର। ହରି ବୋଲ। ତାର ସଙ୍ଗେ ସଙ୍ଗେ କାଁ ଲାଗି? ତାଙ୍କର ଆଉ ଗୁଟେ ବଡ଼ମାଟେ 500 ଟଙ୍କା ପ୍ରଦାନ କରିଛନ୍। ତାଙ୍କୁ ମା ମହାଲକ୍ଷ୍ମୀ କୋଟିଏ ସମ୍ପତ୍ତି ପ୍ରଦାନ କରନ୍ତୁ ଏକବାର। ହରି ବୋଲ। ମଉସା ମାଉସୀକେ ନି ଦେଖିଲି ଯେ ଗୋ। କକା କାକି ବି ନି ଆସବା। କକା ଯେ। ଡାକିଥିଲୁ। ଆମେ ଡାକିଥିଲୁ। ଜୁଆନଟା ଅଛ ବୋଲେ ବି ଆସ, ଖାଲି ବିହା ହେଲା ନି ବୋଲବା, ନାଇଁ ହେଲେ। ଏଟା ଆଣ ଗୋ ବାବୁ। আগন্তু রাজবহুলক্ষ্মী সকলার্থসিদ্ধি আর্বাশ্চরণং দুষ্টবিনাশহেতু হরি দদ্য গোবিন্দং চরণারবিন্দং। ବୋଲ ଜୟ ଜଗନ୍ନାଥ ସ୍ୱାମୀ ନୟନ ପଥଗାମୀ ଭବ ତୁମେ। ଏଇ ବାଳକ ଅଙ୍ଗରୁ ଅଷ୍ଟ ରୋଗୀ 64 ବ୍ୟାଧି ସବୁ ଖଣ୍ଡନ ହୋ ଏକବାର। ମା ଆୟୁଷ ଦେବୀ ତାଙ୍କୁ 120 ବର୍ଷ ପରମାୟୁ କରନ୍ତୁ ଏକବାର। ମା ସରସ୍ୱତୀ ତାଙ୍କୁ ବିଦ୍ୟା ପ୍ରଦାନ କରନ୍ତୁ ଏକବାର। ତାଙ୍କ ଗୃହରେ ମା ଧନଜନ ଗୋପଲକ୍ଷ୍ମୀ ପରିପୂର୍ଣ୍ଣ ହୋ ଏକବାର। ତାଙ୍କର ମାତା ପିତାଙ୍କର ମନସ୍କାମନା ପୂର୍ଣ୍ଣ ହୋ ଏକବାର। ତାଙ୍କ ସର୍ବରିଷ୍ଟ ଶାନ୍ତି ହୋ, ବୋଲ ଆନନ୍ଦ ଏକବାର। ଏଇ ଗ୍ରାମବାସୀଙ୍କର ମଧ୍ୟ ହଁ, ଘିଚନ୍ତୁ, ଘିଚନ୍ତୁ ଆଜ୍ଞା। ବାଲ୍ ଖୋଲି ଯାଇଛେ।